କମୁଛେ ହୀରାକୁଦ ଡ୍ୟାମ୍ର ଅପଷ୍ଟ୍ରିମ୍ରେ ଇନଫ୍ଲୋ। ହୀରାକୁଦ ଡ୍ୟାମ୍ନୁ ଇହାଦେ 17ଟା ସ୍ଲୁଇସ୍ ଗେଟ୍ ଦେଇକରି ବଏଡ୍ ପାଏନ୍ ଛଡ଼ା ହଉଛେ। ଆପଣ ଦେଖୁନ୍, ଇଏ ହଉଛେ ସମ୍ବଲପୁରନେ ମହାନଦୀର ଦୁରୁସ୍। ସବୁଠାନେ ବଏଡ୍ ପାଏନ୍ ଆପଣ ଦେଖୁଛନ୍, 17ଟା ଗେଟ୍ ଦେଇକରି ହୀରାକୁଦ ଡ୍ୟାମ୍ନୁ ବଏଡ୍ ପାଏନ୍ ଛଡ଼ା ହଉଛେ। ହୀରାକୁଦ ଡ୍ୟାମ୍ର ଚିଫ୍ ଇଞ୍ଜିନିୟର କହିଛନ୍, ଆଜ୍ ଦିନଭର ଏନ୍ତା 17ଟା ଗେଟ୍ ଖୁଲା ରହେବା। କାଁ ହେଲା ଯେ ହୀରାକୁଦ ଡ୍ୟାମ୍ର ଅପଷ୍ଟ୍ରିମ୍ରେ ଛତିଶଗଡ଼ ଅଞ୍ଚଲନେ ଯେନ୍ ଯଦି ରେନଫଲ୍ କଥା କହେମା, ଲାଷ୍ଟ 24 ଘଣ୍ଟା ଭିତରେ ଅପଷ୍ଟ୍ରିମ୍ରେ ରେନଫଲ୍ ହେଇଛେ 9.79 ମିଲିମିଟର ଆର୍ ଡାଉନଷ୍ଟ୍ରିମ୍ରେ ହେଇଛେ 2.24 ମିଲିମିଟର। ବେଲେ ଆମେ ଯଦି କହେମା, ଅପଷ୍ଟ୍ରିମ୍ରେ ରେନଫଲ୍ କମିଛେ, ତାର ସାଙ୍ଗେ ସାଙ୍ଗେ ଇନଫ୍ଲୋ ଭିଲ୍ କମିଛେ। ଆଜ୍ କାଲ୍ ତିନ୍ ବେଲା ଥିଲା, ପାଖାପାଖି 4 ଲାଖ୍ନୁ ଝ ଥିଲା ଇନଫ୍ଲୋ, ସେଟା କମିଛେ। ଇହାଦେ ଇନଫ୍ଲୋ ଅଛେ 3,35,750 କ୍ୟୁସେକ୍। ହେନ୍ତା ଆଭରେଜ ଆଉଟଫ୍ଲୋ ଅଛେ 3,02,612 କ୍ୟୁସେକ୍। ସ୍ପିଲୱେରେ ଯାଉଛେ 2,68,226 କ୍ୟୁସେକ୍। ହେନ୍ତା ପାୱାର ଚ୍ୟାନେଲରେ ଯାଉଛେ 31,506 କ୍ୟୁସେକ୍। ହୀରାକୁଦ ଡ୍ୟାମର କାଚମେଣ୍ଟ ଏରିଆରେ ଯେହେତୁ ବର୍ଷା କମୁଛେ, ଇନଫ୍ଲୋ କମୁଛେ, ଆର୍ ହେଥିଲାଗି ଡ୍ୟାମ୍ କର୍ତ୍ତୃପକ୍ଷ ଏତ୍କି 17ଟା ଗେଟ୍ ଖୁଲା ରଖିଛନ୍। ଆଗକେ ଖୁଲବାର ଥିଲା, କିନ୍ତୁ ଇନଫ୍ଲୋର ଯେନ୍ ଟ୍ରେଣ୍ଡ ଅଛେ, ଡିକ୍ରିଜିଂ ଟ୍ରେଣ୍ଡ। କାଲ୍ ଇନକ୍ରିଜିଂ ଟ୍ରେଣ୍ଡ ଚାଲିଥିଲା ଆର୍ ଆଏଜ୍ ଡିକ୍ରିଜିଂ ଟ୍ରେଣ୍ଡ ଅଛେ। ଡ୍ୟାମ୍ର ଚିଫ୍ ଇଞ୍ଜିନିୟର କହିଛନ୍, 17ଟା ଗେଟ୍ ଖୁଲା ରହେବା। ଯେନ୍ ଡ୍ୟାମ୍ର ଦେଖମା ୱାଟର ଲେବୁଲ, ଟୋଟାଲ ହୀରାକୁଦ ଡ୍ୟାମ୍ର ଇହାଦେ ଅଛେ 621.43 ଫିଟ୍ ଅଛେ, ଯେତେବେଲେ କି ହୀରାକୁଦ ଡ୍ୟାମ୍ର ମ୍ୟାକ୍ସିମମ୍ କାପାସିଟି ଅଛେ 630 ଫିଟ୍, ଇହାଦେ ଅଛେ 621.43 ଫିଟ୍ ଅଛେ। ଆଗକେ ଆପଣ ଦେଖୁଛନ୍, ପୁରା ବଦଲିଆ ପାଗ ଅଛେ। ହେନ୍ତା ଖାଲି ଓଡ଼ିଶା ସମ୍ବଲପୁର ନୁହେଁ ସେ, ଛତିଶଗଡ଼ ବି ହେନ୍ତା ସ୍ଥିତି ଅଛେ। ହେଲେ ଜହ ବର୍ଷା ନାଇଁ ହେଇ, କାଏଁଥି ଲାଗି ଆଇଏମଡିର ଯେନ୍ ଅଛେ ରିପୋର୍ଟ ଅଛେ, ଅପଷ୍ଟ୍ରିମ୍ରେ, ହୀରାକୁଦ ଡ୍ୟାମ୍ର ଅପଷ୍ଟ୍ରିମ୍ରେ ବର୍ଷା ହେଇଛେ ଲାଷ୍ଟ 24 ଘଣ୍ଟା ଭିତରେ 9.79 ଏମ୍ଏମ୍ ଆର୍ ଡାଉନଷ୍ଟ୍ରିମ୍ରେ ହେଇଛେ 2.24 ଏମ୍ଏମ୍। ଇହାଦେ ଡ୍ୟାମ୍ କର୍ତ୍ତୃପକ୍ଷ ଛତିଶଗଡ଼ର ୱାଟର ରିସୋର୍ସ ଡିପାର୍ଟମେଣ୍ଟ ସାଙ୍ଗେ ସେମାନେ ଟଚ୍ରେ ଅଛନ୍। Exchange of data and information ଚାଲିଛେ। ସେନ ଯେନ୍ ଡ୍ୟାମ୍ ମାନେ ଅଛେ, ବ୍ୟାରେଜ୍ ମାନେ ଅଛେ, ସେନ କେତେ ଇନଫ୍ଲୋ ହଉଛେ, ସେମାନେ କେତେ ଛାଡୁଛନ୍ ପାଏନ୍, ସେଇ ହିସାବରେ। ତା ଛଡ଼ା ହୀରାକୁଦ ଡ୍ୟାମ୍ର ଉପର ମୁଣ୍ଡରେ ଯେନ୍ ଓଡ଼ିଶାର ଯେନ୍ ଗେଜ୍ ଷ୍ଟେସନ ମାନେ ଅଛେ, ଗେଜ୍ ଷ୍ଟେସନର କେତେ ଇନଫ୍ଲୋ ହଉଛି, ସେ ହିସାବ ବି ଡ୍ୟାମ୍ କର୍ତ୍ତୃପକ୍ଷ ନଉଛନ୍। ସେଇ ହିସାବରେ 17ଟା ଗେଟ୍ ଖୋଲା ହେଇଛେ। 17ଟା ଗେଟ୍ ଆଗକେ ଆଏଜ୍ ସନ୍ଧ୍ୟା 6ଟା ଉତା ଜଣା ପଡ଼ବା, ଆଗକେ ଫେର୍ ଗେଟ୍ ଖୋଲା ହେବା କି ଗେଟ୍ ବନ୍ଦ ହେବା। ହେଲେ ଡ୍ୟାମ୍ର ଚିଫ୍ ଇଞ୍ଜିନିୟର ସ୍ପଷ୍ଟ କରିଛନ୍, ଆର୍ ଜହ ଗେଟ୍ ନାଇଁ ଖୋଲେ, ଆଜ୍ ଦିନଭର ଏନ୍ତା 17ଟା ଗେଟ୍ ଖୋଲା ରହେବା। ସମ୍ବଲପୁର କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।